ବସ୍ତାଟା ଧାନ୍ର ଓଜନ ସାଙ୍ଗେ ବିକ୍ରି ହେଇଯିବା। ବସ୍ତାର ଏକ୍ସଟ୍ରା ଯେନ୍ 750 ଗ୍ରାମ ଲେଖା କାଟୁଥିଲେ, ଆଉ ନାଇଁ କାଟନି। ସଂଯୁକ୍ତ କୃଷକ ସଂଗଠନ ଉପଦେଷ୍ଟା ମଣ୍ଡଳୀ ସଦସ୍ୟ ରମେଶ ମହାପାତ୍ର। ବସ୍ତାକେ ନେଇକରି ଅନେକ ବର୍ଷର ଆମର ଆନ୍ଦୋଳନ ଥିଲା। ବିଗତ ବର୍ଷମାନଙ୍କରେ ବସ୍ତା ଗୁଟେ ଗୁଟେ ମଣ୍ଡିରେ ଫଟାଫଟି କରି ଦେଉଥିଲେ। ଇ ବର୍ଷ ଆମେ ବର୍ତ୍ତମାନ ସୋହେଲା ବ୍ଲକ ଘେଁସ ମଣ୍ଡିରେ ଅଛୁ। ଦେଖୁଥିବେ, ହଜାର ହଜାର ବସ୍ତା ଆସିକରି ଆରଏମସି ତରଫରୁ ଆରଏମସି ଅଫିସରେ ପଡ଼ିଛେ। ବସ୍ତାରେ ଗୁଟେ କଣ୍ଡିସନ ଦଉଛନ୍, ଯେନ୍ ଚାଷୀ ବସ୍ତା ଘରକେ ନେବାର୍ ଲାଗି ଚାହେବା, 20 ଟଙ୍କା ଡିପୋଜିଟ୍ କରବା ଏବଂ ଧାନ ଭରିକରି ଆନବା। ଧାନ ଭରିକରି ଆନଲା ପରେ ସେ ଧାନ ତଉଲ ହେବା। ବସ୍ତାର ଓଜନ ଯେନ୍ ଅଛେ, ତାହାକେ କଟା ନାଇଁ ଯାଏ। ଧାନ ସାଙ୍ଗେ ବସ୍ତାକେ ତୁଳନା କରିକରି ଧାନଟା ବସ୍ତାରେ ପରିଣତ ହେଇଯିବା। 2 ନମ୍ବର କଥା ହଉଛେ, ସେ ଯେନ୍ 20 ଟଙ୍କା ଡିପୋଜିଟ୍ କରିଥିବା, ଯେତ୍କି ବସ୍ତା ନେଇଥିବା, ସେତ୍କି ବସ୍ତାର ପଇସା ସାଙ୍ଗେ ସାଙ୍ଗେ ସେ ଜାଗାରେ ଫିରେଇ ନେବେ। ଇତାର ଅର୍ଥ ହଉଛେ ମାଫି ବସ୍ତା ପାଏମା, ବସ୍ତାର ଲାଗି ପଇସା ଦେବାର୍କେ ନାଇଁ ପଡ଼େ। ଆମେ ଯେହେତୁ ଘରକେ ନଉଛୁ, ସେ ବସ୍ତାଟା ଘରୁ ଫିରାବେ କି ନାଇଁ ବୋଲିକରି ସନ୍ଦେହ କରିକରି ଆମନୁ 20 ଟଙ୍କା ଲେଖା ଡିପୋଜିଟ୍ ନେଇଥିବେ। ଧାନ ବିକଲା ପରେ ସେ 20 ଟଙ୍କା ଆମକୁ ଫିରେଇ ନେବେ। ଆଉ ବସ୍ତାଟା ଧାନର ଓଜନ ସାଙ୍ଗେ ବିକ୍ରି ହେଇଯିବା। ବସ୍ତାର ଏକ୍ସଟ୍ରା ଯେନ୍ 750 ଗ୍ରାମ ଲେଖା କାଟୁଥିଲେ, ଆଉ ନାଇଁ କାଟନ୍, ଇ ପ୍ରକାର କହୁଛନ୍। ବସ୍ତାର ଲଢ଼େଇ ବରଗଡ଼ ଜିଲ୍ଲାରେ ଗୁଟେ ପ୍ରକାର ସଫଲ ହେଇଛେ କହିଲେ କିଛି ଅତ୍ୟୁକ୍ତି ନାଇଁ ହୁଏ। ଆମେ ମଣ୍ଡିରେ ଯେନ୍ତା ଦେଖବାର୍କେ ପାଉଛୁ, ବିଭିନ୍ନ ପିପିସି ଯେନ୍ଟା ପେଡି ପ୍ରୋକ୍ୟୁରମେଣ୍ଟ ଜାଗାମାନେ ଅଛେ, ସେ ଜାଗାମାନକେ ବି ବସ୍ତାମାନେ ଦେଇଛନ୍। ଆମେ ସବୁ ଜାଗାକେ ଯିମା। ବରଗଡ଼ ଜିଲ୍ଲାର ସବୁ ଚାଷୀ ବସ୍ତା ଦାବି କରୁନ୍ ଆଉ ବସ୍ତାରେ ହିଁ ଧାନ ବିକୁନ୍। ଏଇଟା ହିଁ ଆମର ଲାଗି ପ୍ରଥମ ଲଢ଼େଇ ଏ ଆଉ ପ୍ରଥମ ଆମର ସଫଳତା ଏ।